ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ଜଗନ୍ନାଥ, ଜୟ ମା ସୁରେଶ୍ୱରୀ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆମେ ଭଲ୍ ଅଛୁଁ। ଆଉ ଆଜି ଗଲାନ ମଣ୍ଡେ, ସିଧିଟା ସ୍କୁଲ ବାହାରଲାନ ଯିବାର୍ ଲାଗି, ପୁରା ରେଡି ହେଇକି ଅଛେ ଏଦେ। ନିଜେ ନିଜେ ପୁରା ୟୁନିଫର୍ମ ପିନ୍ଧି ସାରଲାନ। ମୁଇଁ ସାରା ଟିଫିନ୍ ବନଉଛେଁ। ଆଉ କାଣା ବନଉଛେଁ ଯେ ଯାଉଁ। ଏଇଟା ଦେଖୁନ୍, ମୁଇଁ ଆଲୁ ଇଟା ସିଝେଇକିରି ଚୁପା ତାର୍ ଛଡ଼େଇ ଛୁଡ଼ା କରି ଇଟା ସବୁ ରେଡି କରି ରଖିଛେଁ। କାଣା ବନାମି ଦେଖିବେ। ତ ସବୁଦିନ କିନି, ତାମାନେ ରୁଟି, ପରଟା ଆଉ ଚକଲି ଇଟା ଖାଇ ଖାଇ ସିଧି ବୋର୍ ହେଇଗଲା। ବଏଲେ ସେ କହେଲା, "ମା, ମତେ ଇ କାଣା ଗୁଟେ ଅଲଗା କାଣା ବନେଇ ଦିଅ" ବଏଲା। ତ ଏଟା ଆଜି କାଣା ବନଉଛେଁ ଦେଖିବେ। ତ ଯେନ୍ଟା ବି ବନାମି ତାର୍ ଆଗରୁ ଏଟା ମୁଇଁ କରିଦେଇଛେଁ। ଆଲୁ ସିଝେଇକିରି ଏଟା ସବୁ କରିଦେଲି, ପିଆଜ ପତ୍ର ସବୁ କାଟିଦେଲି। ତ ଏଟା ମୁଇଁ ବନାମି ଆଲୁର ସ୍ୟାଣ୍ଡୱିଚ୍, ମାନେ ବ୍ରେଡ୍ ଭିତରେ ଆଲୁ ପୁରେଇକିରି। ତ ଦେଖିବେ ଏଇଟା କେନ୍ତି ମୁଇଁ ବନଉଛେଁ ଯେ। ମୁଇଁ ଏନ୍ତି ବନାସି। ଆର୍ ଟିକେ ଟିକେ ଭିଡ଼ିଓରୁ ମୁଇଁ ଦେଖିଛେଁ, ବଏଲେ ଥରେ ଦୁଇ ଥର ବି, କେତେ ଥର ମୁଇଁ ବନାଲିନ। ବ୍ରେଡ୍ ଥିଲା ବଏଲେ ସାଧା ବ୍ରେଡ୍ ତ ଛୁଆମାନେ ହେନ୍ତି ଖାଇବେ, ବାକି ସ୍କୁଲକେ ଟିଫିନ୍ ନେବାର୍ ଲାଗି ତ ପସନ୍ଦ ନାଇଁ କରନ୍ କିନି। ବଏଲେ ମୁଇଁ ଭାବଲି ଏନ୍ତିକିରି ସ୍ୟାଣ୍ଡୱିଚ୍ ବନେଇଦେଲେ ସିଧି ନେବା ବଏଲି। ତ ଏଇଟା ମୁଇଁ କରିଦେଇଛେଁ, ଆଲୁ ପିଆଜକେ ଭାଜି ଦେଲିନ। ତାପରେ ଏଇଟା ମୁଇଁ ଦେଇଦେଇଛେଁ ଆମର ଏଇଟା ଅଦା, ରସୁନ୍କେ ପୁରା ଚୁପିକିରି ଦେଇଛେଁ। ତାପରେ ଏଇଟା ଟମାଟୋ ଫମାଟୋ ସବୁ ମସଲା ଦେଇକିରି ମୁଇଁ, ମାନେ ଆମର ଇ ମଟନ୍ ମସଲା ଟିକେ ଆରୁ ଗରମ ମସଲା ଟିକେ ଦେଇଦେସି, ଭଲ୍ ଲାଗ୍ବା ବୋଲି, ତାର୍ ବାସ୍ନା ଟିକେ ଭଲ୍ ଲାଗ୍ବା ବୋଲି। ଆଉ ବାସ୍ନା ବି ଭଲ୍ ଲାଗ୍ସି ଆଉ ଟେଷ୍ଟ ବି ଟିକେ ଭଲ୍ ଲାଗ୍ସି। ଆଉ ଏଇଟା ଦେଇଦେଲି, ଧନିଆ ପତ୍ର ପୁତ୍ରା ସବୁ ଦେଇଦେଲି ଆଉ ଆଲୁକେ କଷିଦେମି। ଆଲୁ ଦେଇକିରି, ଆଲୁ କଷଲା ପରେ ତାପରେ ଦେଖିବେ ମୁଇଁ ଯେନ୍ତା ବନାସି, ମୁଇଁ ତ ଏନ୍ତା ନ ବନାସି। ବେଲେ ତା ସେ କହେଲା କିନି, ଆଜି ଦେଖି ଆଇଥିଲା କିନି, ବଢ଼ିଆ ଲାଗୁଛେ ମା ବଏଲା, ଖାଏଲା ଯେ, ଖାଏଲା ବି ଆଉ ନେଇକିରି ଗଲା ଟିଫିନ୍କେ ଏଇଟା। ତାପରେ ବାକି ତାର୍ ଲାଗି ଖାଲି ବନାଲି, ଆଉ ମୋର୍ ଲାଗି ମୁଇଁ ଫେର୍ ରୁଟି ବନାଲି, ପରଟା। ବେଶୀ ବନା, ମତେ ଏନ୍ତା ଜିନିଷ୍ ମାନେ ଭଲ୍ ନାଇଁ ଲାଗେ, ବାକି ପେଟ୍ ନାଇଁ ପୁରେ, ଏଇଟା ଛୁଆମାନଙ୍କର୍ ଲାଗି ଖାନା ଏଇଟା ଖାଲି। ଏଇଟା ଦେଇଦେଲି, ସସ୍ ଟିକେ ଫେର୍ ଦେଇଦେଇଛେଁ, ଏଇଟା ଟିକେ ମିଠା ମିଠା ଲାଗ୍ବା, ଛୁଆମାନଙ୍କୁ ଭଲ୍ ଲାଗ୍ବା ବୋଲି ସସ୍ ଟିକେ ଦେଇଦେଲି, ଆରୁ ଟିକେ ଦୁଇ ଦୁଇ ପିସ୍ କରି କାଟିଦେଲି। ଆଉ ଦେଖୁନ୍, ଲଗେଇକିରି ତାପରେ ଭାଜି ଦେଲି, ହେନ୍ତି ନ ବନାସି ମୁଇଁ। ତାର୍ ଲାଗି ଖାଲି ଖାଏଲା ଆଉ ନେଇକିରି ଗଲା। ଶ୍ରିୟାର୍ ଲାଗି ବି ଟିକେ ବନେଇଦେଲି, ଆଉ ମୋର୍ ଲାଗି ଫେର୍ ପଛେ ରୁଟି ବନାଲି। ଏଇଟା ଦେଖୁନ୍, ଟିକେ ତାକେ ଭରବାକେ ପଡ଼୍ସି। ତାର୍ ତେଲେ ଟିକେ ନାଇଁ ଭାଜିଲେ କିନି ଫେର୍ ତାର୍ ଟିକେ ଟେଷ୍ଟ ନାଇଁ ଲାଗେ, କଞ୍ଚା କଞ୍ଚା ଲାଗ୍ବା କିନି, ବଏଲେ ଟିକେ ତେଲ୍ ଟିକେ ଦେଇକିରି ଫେର୍ ତାୱାରେ ଫେର୍ ଭାଜିଦେଲି। ଆଉ ଭଲ୍ ଲାଗ୍ସି, ଭଲ୍ ଲାଗ୍ଲା ବାକି। ଆଉ ଗୁଟେ ତାମାନେ ଏଟାକେ ବହୁତ୍ ପ୍ରକାରେ କରସନ୍। ତାପରେ ମୁଇଁ ଆର୍ ଥରେ ଆମଲେଟ୍ କରିଥିଲି, ବ୍ରେଡ଼୍ ଆମଲେଟ୍ କରିଥିଲି, ସେଟା ବି ବଢ଼ିଆ ଲାଗିଥିଲା। ଆଉ ସେଟା କେଭେ ବନାମି ପଛେ ଦେଖାମି। ଆଉ ଦୁଇଟା କିନି ବାକି ପୁରା ଟିକେ ଲାଲ୍ ହେଇକିରି ଜଲିଗଲା, ବେଶୀ ଜଲିଗଲେ ଟିକେ ଭଲ୍ ନାଇଁ ଲାଗେ। ଏଟା ଦେଖୁନ୍, ମୁଇଁ ତାପରେ ମୋର୍ ଲାଗି ବନେଇଥିଲି ଯେନ୍ ପରଟା ଆଉ ସେ ଆଲୁରେ ଖାଇ ଦଉଛେଁ, ମିକ୍ସଚର୍ ଟିକେ ବି ଆନିଛେଁ। ଆଉ କାଁ ହେସି କି 2-2:30 ବାଜସି ଖାନା ଖାଇଲା ବେଲେ, ବଏଲେ ସକାଲୁ ଛୁଆଉଲିଆ ଜିନିଷ୍ ଖାଇଲେ ଟିକେ ପେଟ୍ ନାଇଁ ପୁରେ, ବଏଲେ ମୁଇଁ ମୋର୍ ଲାଗି ଏଟା ରୁଟି କରସି। ମୋର୍ ଲାଗି ତ ପ୍ରାୟ ସକାଲେ ମୁଇଁ ରୁଟି ହିଁ ଖାଏସି। ଆଉ ଇଟା ଦେଖୁନ୍, ଆମର୍ ଇଟା ସନ୍ଧ୍ୟା ହେଇଯାଇଥିଲାନ, 6 ବାଜିଯାଇଥିଲାନ, 6 କି 6:30 ହେଇଥିଲା। ସିଦ୍ଧିର ଗୁଟେ ପାର୍ସଲ୍ ମଗେଇଥିଲା ବଏଲେ ସେଟା ଆସିଛେ। ଦେଖିବେ କାଣା ଆସିଛେ ଯେ, କାଣା ମଗେଇଥିଲା ଯେ। ତ ଶ୍ରିୟା ବସିଛେ, ପଢ଼ାଇ କରୁଛେ। ଆଉ ସିଦ୍ଧିର ତ ପୁରା ଉସତ୍ ନାଇଁ କହନ, ଯେତେ ଉସତ୍ ଯେ ସେ ମୋର୍ ପାର୍ସଲ୍ କେତେ ଦିନୁ କେଭେ ଆସ୍ବା ମା, କେଭେ ଆସ୍ବା ମା ବୋଲୁଥିଲା। ଆରୁ ଆଜି ଆସ୍ଲା ଏନ୍ତା, ଆସି ଏନ୍ତା ବୋଲି କେତେ ଉସତ୍ ତାର୍ କହେଲେ ନାଇଁ ସରେ ପୁରା। ହେଲେ ଏଥିରେ ପାର୍ସଲ୍ ବେଲେ ଓ ଲାଗି ପାଟି ଖୁଲବା ପୁରା। ବାଲା ଦେଖା। କେନ୍ ଅସା ତାର୍ ସେଟା ହିଟି ଗଲାନ, ଆର୍ ସେ ଭିତର ନାଇଁ, ନାଇଁ, ଏଇଟା ଷ୍ଟିଲ୍‌ରଟା ବୋଲି ମଗେଇଛେଁ। ଗୋଲ୍ ଗୋଲ୍ ନେଲେ କେନ୍ତି ଧର? ତାର୍ ଲାଗି ଏଇଟା ଟିଫିନ୍‌ଟେ ମଗେଇଥିଲି। ସ୍କୁଲ୍କେ ନେବାର୍ ଲାଗି। ଥିଲା ଆଗରୁ ଯେନ୍ ଆଜ୍ଞା, ପୁରା ସେଟା ଜୁନା ହେଇକିରି ଟିକେ ମାନେ ଖରାପ୍ ହେଇଗଲାନ, ଭାଙ୍ଗି ଭୁଙ୍ଗା, ତାର୍ ସେ ଲକ୍ଟା ପୁରା ଖରାପ୍ ହେଇଗଲାନ କିନି। ବେଲେ ଏଟା ଗୁଟେ ଅନଲାଇନ୍ ଅର୍ଡ଼ର୍ କରିଥିଲି, ଭଲ୍ ଲାଗଲା, ଭଲ୍ ପଡ଼ଲା ବି ଷ୍ଟିଲ୍ରଟା। ଆଉ ପ୍ଲାଷ୍ଟିକ୍ରଟା ଥିଲା ଆଗରଟା। ପ୍ଲାଷ୍ଟିକ୍ରଟା କାଁ ହେସି କି ମାନେ ଗରମଟା ଦେଲେ ପୁରା ତାର୍ ଗୁଟେ ଇଟା ଭିତରେ ବାସ୍ନା ହେସି ନେ, ଗରମଟା ଦେଇଦେବ ବେଲେ, ଖାପିଦେବ ବେଲେ। ବେଲେ ଷ୍ଟିଲ୍ରଟା କାଁ ହେସି, ହେନ୍ତା କିଛି ଖରାପ୍ ନାଇଁ ହୁଏ, ବାସ୍ନା ବି ନାଇଁ ଆସେ। ମଗେଇଥିଲି ଷ୍ଟିଲ୍ରଟା ଗୁଟେ, 450 କେତେ ପଡ଼ଲା, ଆଉ ଭଲ୍ ପଡ଼ଲା। ତାର୍ ଗିନା ବି, ତାର୍ ଭିତର ଛୋଟ ଟିଫିନ୍ ଅଛେ, ଏଟା ବି ବଢ଼ିଆ ଅଛେ। ବେଲେ ଏଇଟା କିନି ନେକ୍ସଟ ଦିନର ଭିଡ଼ିଓ, ମଙ୍ଗଳବାର ଦିନର ଭିଡ଼ିଓ ଏଇଟା। ବେଲେ ଏଇଟା ମୁଇଁ ଆଜି ଆଜ୍ଞା କହିଲେ ଖାଇକିରି ଯିମି ବୋଇଲେ ତ, ବେଲେ ସକାଳୁ ସକାଳୁ ମୁଇଁ ଏଇଟା ଜଲ୍ଦି ରନ୍ଧାବଢ଼ା ଆରମ୍ଭ କଲି। 10-11 ବଜେ ରନ୍ଧାବଢ଼ା ସରିଯାଇଥିଲାନ, ନାହେଲେ ତ ହେନ୍ତି 1-2 ବାଜସି ମୋର୍ ରନ୍ଧାବଢ଼ା, 12 ବଜସି, ନାହେଲେ ତ ସିଦ୍ଧିକେ ସ୍କୁଲରୁ ନେଇକିରି ଆଏସି ଆର୍ ଫେର୍ ରାନ୍ଧସି। ବେଲେ ଆଜି ଇଟା ମୁଇଁ ରାନ୍ଧି ଦେଇଥିଲି ଜଲ୍ଦି। ଆରେ ମତେ ମଙ୍ଗଳବାର ବଜାର ଟିକେ ବି ଯିବାର ଥିଲା ତ, ବେଲେ ସେଥିର୍ ଲାଗି ରନ୍ଧାବଢ଼ା ବି କରିଦେମି। ତାପରେ ଆଜ୍ଞା ଡ୍ୟୁଟି ପଲାଲେ ମୁଇଁ ଯିମି ମଙ୍ଗଳବାର ବଜାର। କାଣା କାଣା ଟିକେ ଆନମି, ଡାଲି ଫାଲି କାଣା ହେନ୍ତା ଜିନିଷ୍ ମାନେ ଦେଖିକିରି କାଣା କାଣା। ବେଲେ ଏଟା ରାନ୍ଧୁଛେଁ, ଛତି ରାନ୍ଧୁଛେଁ। ଆଉ ସକାଲୁ ସକାଲୁ ଆଜ୍ଞା ହେଟା ଛତି ଆନିଥିଲେ, ଆରୁ ଶାଗ୍, ଭାଜି ଶାଗ୍, ଆରୁ କାଣା ବୋଲସନ୍ କି ଇଟା, ଆମର୍ ମୂଲା ଶାଗ୍। ବେଲେ ଭାଜି ଶାଗ୍ଟା, ଲାଲ୍ ଭାଜି ଶାଗ୍ କିନି, ବେଲେ ରାନ୍ଧିଦେଲି ଭାଜି ଶାଗ୍କେ। ଆଉ ମୂଲା ଶାଗ୍ ଯେ ଥିଲା ରଖିଥିନି ଫ୍ରିଜରେ, ଆର ଦିନ ରାନ୍ଧମି। ତ ଏଟା ଦେଖୁନ୍, ଛତି ପୁରା ତାୱାରେ ଭାଜିଥିଲି, ଭଲ୍ ଲାଗ୍ସି, ପୁରା ବଢ଼ିଆ ଭଲ୍ ଲାଗ୍ସି ନି ଏନ୍ତା ମାସେ ଛତି। ଛତି ତ ଏଇଟା 2 ଦିନେ 3 ଦିନେ ସମସ୍ତଙ୍କର ଘରେ ରନ୍ଧା ଚାଲୁଥିବା। ଇ ମାସେ ହିଁ ଛତି ଭଲ୍ ଲାଗ୍ସି ଆର୍ ମିଲ୍ସି ବି। ବେଲେ ଏଇଟା ଦେଖୁନ୍, ଲାଲ୍ ଭାଜି ଏଇଟା, ତ ମୁଇଁ ତାକେ ଧୁଇ ଧୁଆ କରି ସଫା ସୁତରା କରିଦେଲି, ରନ୍ଧା ବଢ଼ା। ଗୁରସ୍ ହେ ଟାଇମ୍ରେ ଟିକେ ବାଦଲ କରିଦେଲା ବେଲେ ଭଲ୍ ଲାଗତା। ଇ ମାସଟା ଖରା ହେସି ହେନ୍ତା। ତାପରେ ଆଜ୍ଞା ପଲାଲେ ଡ୍ୟୁଟି, ଖାଇ ପିଇକିରି ସେ ଗଲେ, ତାକର୍ କାମ୍ ସେ କଲେ। ତାହିରେ ମୁଇଁ ବାହାରମି, ଏଇଟା ସିଦ୍ଧିକେ ହେବାଟେ ନେଇଯିମି, ମଙ୍ଗଳବାର ବଜାର ଟିକେ ଯିମି। ବାକି ବଜାରକେ ଯେନ୍ ଯିମି ସେଟା ମୁଇଁ ଭିଡ଼ିଓରେ ନାଇଁ ଏଡ଼୍ କରି, ବୋଇଲେ ସେଟା ଅଲଗା ଭିଡ଼ିଓରେ ମୁଇଁ ବନାମି, ଫେରି ଦେଖାମି ନେକ୍ସଟ ଭିଡ଼ିଓରେ। ତ ଦେଖୁନ୍, ଏଇଟା କେତେ ବଢ଼ିଆ ଫୁଲ୍ ଫୁଟିଛେ, ମତେ ବହୁତ ଖୁସ୍ ଲାଗିଗଲା ପୁରା ଦେଖିକିରି। ତ ଆପଣଙ୍କୁ କେନ୍ତା ଲାଗଲା ମୋର୍ ଫୁଲ୍ ଯେ କହେବେ।